ହ୍ୟାଲୋ, ଇଟା ହଉଛେ ଜନ୍ମାଷ୍ଟମୀ ସ୍ପେଶାଲ୍ ସୁଜି ଗୋରସ୍ ମଡ଼ା। ଆମର୍ ପୋଷ୍ଟଟା ଟିକେ ଲେଟ୍ ଆଇସ୍ଛେ, ତ ଇଟା ବନାବାର୍ ଲାଗି ପହଲା ଗୁଟେ ଜାଗାତେ ନେଇଯିମା ପାଏନ୍। ଆମେ ନେଇଛୁଁ 4 କପ୍ ପାଏନ୍ ଥି 1 କପ୍ ଚିନି ଆଉ 2 କପ୍ ସୁଜି। ଇଟାକେ ଭଲ୍ କରି ଘାଣ୍ଟି ଦେମା, ଯେନ୍ତା କି ତାର୍ ଲମ୍ପସ୍ ନାଇଁ ରହବାର୍ ଅଛେ ଆଉ ତାର୍ କନସିଷ୍ଟେନ୍ସିଟା ଥିକ୍ ରହବାର୍ ଅଛେ। ଆପଣମାନେ ଯେନ୍ତା କି ଭିଡ଼ିଓରେ ଦେଖିପାରୁଥିବେ। ଇଟା ଟିକେ ଥଣ୍ଡା ହେଇଗଲା ପରେ ଇଟାକେ ଗୋଟେ କ୍ଲିନ୍ ସରଫେସ୍କେ ବାହାର କରିଦେମା ଆଉ ଇତାର୍ ଉପରେ ଟିକେ ତେଲ୍ ଗ୍ରୀସ୍ କରିକରି ଇଟାକେ ଭଲସେ ଚିଟକି କରି ଗୋଟେ ଡୋ ରେଡ଼ି କରିଦେମା। ତାପରେ ରେଡ଼ି କର୍ମା ଇତାର୍ ଭିତରେ ଭରବାର୍ ଲାଗି ପୁର୍। ପୁର୍ ଥି ଆମେ ଦେମା ଟିକେ ଛେନା ୟା ଫିର୍ ପନିର୍ ଆଉ ଗୁଡ଼୍। ଛୋଟ୍ ଛୋଟ୍ ପୋର୍ସନ୍ ସୁଜିର ନେମା ଆଉ ତାର୍ ଭିତରେ ପୁର୍ ଭରିକିରି ମଡ଼ା ବାଗିର୍ ହେଟାକେ ଗଢ଼ିଦେମା। ଫେର୍ ନେମା ଗୁଟେ କଢ଼େଇତେ ଫୁଲ୍ ଫ୍ୟାଟ୍ ଗୋରସ୍, ହେଥି ଦେମା 1 ଚାମୁଚ୍ ମିଲ୍କ ପାଉଡର୍ ୟା ଫିର୍ ଅମୁଲ, ଟିକେ ଇଲାଇଚି ଆଉ ଆପଣଙ୍କର ହିସାବରେ ଚିନି। ଗୋରସ୍ ଯେତେବେଲେ ଟିକେ ଫୁଟିଯିବା, ହେଥି ଆମେ ପକେଇଦେମା ଆମର୍ ସବୁ ଗଢ଼ିଥିବା ମଡ଼ା। ଆଉ ଇଟା ବନିକରି ରେଡ଼ି ହେଇଗଲା ଆମର୍ ସୁଜି ଗୋରସ୍ ମଡ଼ା। ଆଚ୍ଛା, ଇତାର୍ ପାର୍ଟ 2 ବି ଅଛେ, ଆମେ ପାର୍ଟ 2ରେ ଦେଖାମୁ ଆମେ ସୁଜି ପିଠା କେନ୍ତା କରୁଛୁଁ।